ନମସ୍କାର, ମୁଇଁ ତେରାଜ କାନପୁରିଆ। କାଲି ଗୁଟେ ଖବରଟେ ଆସଲା ଯେ ଓଡ଼ିଶାରେ ଗୁଟକା ବ୍ୟାନ୍। ଆଗରୁ ବି ନବୀନ ପଟ୍ଟନାୟକ ସରକାର ଥିଲା ବେଲେ ଗୁଟକା ବ୍ୟାନ୍ ହେଇଥିଲା। ମୋର୍ ହାତେ ଦୁଇଟା ତାମାନେ ଗୁଟକା ହେଇ, ଗୁଟେ ସଫଲ, ଯେନ୍ଟା ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ବହୁତ ଚଲছে, ଆଉ ଗୁଟେ ପାନବାହା, ଆପଣମାନେ ଦେଖୁଥିବେ। ବେଲେ ଇଟା ତ ଗୁଟକା ନାଇଁ ସେଇଟା, ଇଟା ହଉଛେ ତାମାନେ ପାନ ମସଲା, ଆଉ ଇଟା ଗୁଟେ ପାନ ମସଲା ଏ। ବେଲେ କେନ୍ଟା କି ସରକାର ବନ୍ଦ କଲେ? ଆଗରୁ ବି ନବୀନ ପଟ୍ଟନାୟକ ସରକାର ଥିଲା ବେଲେ ଗୁଟକା ବ୍ୟାନ୍ କରାଯାଇଥିଲା। ଠିକ୍ ହେ, ଗୁଟକା ବ୍ୟାନ୍ ହେଇଯାଉ। ଗୁଟକା ଯେତେବେଲେ ବନ୍ଦ ହେଇଯାବା ବୋଲିକିରି ତାମାନେ ଗଭର୍ନମେଣ୍ଟ ଡିକ୍ଲେୟାର କଲେ ନବୀନ ପଟ୍ଟନାୟକ ସରକାର ଟାଇମ୍ରେ, ଗୁଟକା କମ୍ପାନୀ ବେଲେ ତାର୍ ଗୁଟେ ଅଲ୍ଟରନେଟ୍ ବୁଦ୍ଧିଟେ ବାହାର କରିଦେଲେ। ଏଇଟା କରିଦେଲେ ପାନ ମସଲା, ତାର୍ ସାଙ୍ଗେ ଗୁଟେ ସ୍ପେଶାଲ ଜର୍ଦାଟେ ଦେଇଦେଲେ, ଆଉ ସେଟା ଯେନ୍ ଖାଏବା ତାମାନେ ପାନ ମସଲା ନୁ ମିଶେଇକି ଖାଏବା, ସେଟା ହେଇଯିବା ଗୁଟକା। ଆପଣ ଓଡ଼ିଶାରେ ପାନ ମସଲା ୱିଥ୍ ତାମାନେ ଜର୍ଦା ବ୍ୟାନ୍ କରିଛନ୍ କି ଖାଲି ଗୁଟକା ବ୍ୟାନ୍ କରିଛନ୍? ଯଦି ଗୁଟକା ବ୍ୟାନ୍ କରିଛନ୍ ବେଲେ ଗୁଟକା ଆଗରୁ ବ୍ୟାନ୍ ଥିଲା। ବେଲେ ଇ ଭିଡ଼ିଓ ମାଧ୍ୟମରେ ଆଉ ଗୁଟେ କଥାଟେ ମୁଇଁ କହବାର୍ ଲାଗି ଚାହୁଁଛେଁ ଗଭର୍ନମେଣ୍ଟକେ ଯେ ଗୁଟକା ପାନ ମସଲା ଏଟା ମାନେ ବନ୍ଦ ତ ହେଇଗଲା, ଠିକ୍ ରହେଲା। ଆମକୁ ଦେଖବାର୍ ରହେଲା ଇ ମଦଟା କେଭେ ବନ୍ଦ ହେବା, ମଦଟା କେଭେ ବନ୍ଦ ହେବା ଓଡ଼ିଶାରେ। ଓଡ଼ିଶା ଗଭର୍ନମେଣ୍ଟକେ ଅନୁରୋଧ ଭିଡ଼ିଓ ମାଧ୍ୟମରେ ଯେ ମଦଟା ବି ତାମାନେ ବନ୍ଦ କରି ଦିଆଯାଉ। ଆଉ ମଦଟା କେଭେ ବନ୍ଦ